ଷ୍ଟାର୍ଟ। ଜୟ ମା ସମଲେଇ, ଜୟ କୁଶଲ। ଜୁହାର ଜୁହାର ଆଜ୍ଞାମାନେ, ସମସ୍ତଙ୍କୁ ମୋର ନମସ୍କାର। ମୁଇଁ ପାନି କବିତାଟେ କହିବାକୁ ଚାହୁଁଛେ। ପାନି ଚଲୁଛେ ସାରା ଦୁନିଆ, ପାନି ବଞ୍ଚୁଛେ ଜୀବନ। ଗୋଡ଼ି କକଡ଼ା ସବୁ ପାନି ଜୀବନ, ପାନି ହେଲେ ମରণ। ପାନି ବଞ୍ଚୁଛନ୍ ବନ ଜନ୍ତୁ, ଗଛ ଝାଡ଼ ଜଙ୍ଗଲ। ପାନି ହଉଛେ ଧାନ ମୁଗ ବିରି, ଖେତେ ହଉଛେ ଅମଲ। ପାଏନ୍ ଅଛେ ବୋଲି ନାନା ପ୍ରକାର ଫୁଲ ଫୁଲି ଫଲ୍ ଫଲେ। ପାନି ଲାଗି ବେଦେ ଶକ୍ତ ଶାଗ ମିଲେ। କେନାଲ ଆଡ଼େ ଦିଖଡ଼ିଆ ଚାଷ ପାନି ଲାଗି ସିନା ଟାନ୍। ଘରକେ ହେଲେ କୁନୁଆ କମ୍, ପାଏନ୍ ଗଡ଼େ ଅସଲ ମେନ୍। ଯେତେ ପୂଜା ବିଧି ହେଲେ ବିହା ଶାଦି ଆଉ ଯେତେ ଶୁଭର କାମ, ପହଲା ରଖସନ୍ ପାଏନ୍ କଲସେ, ତାପରେ କରସନ୍ ମେନ୍। ନଦ୍ ଖଣି ଲୁକେ ଉଠା ଜଲସେଚନ, ଯାତ୍ରା କୁଡ଼ାଲେ ଚୁଆଁ, ଯାହାର ହେଲା ସେ ବୋର୍ କୁଡ଼ାଲା, ପାନି ଲାଗି ଅଚା ବୁହା। ପାନି ବାହାରୁଛେ ବିଜୁଳି ଶକ୍ତି, ଚଲୁଛେ ପଙ୍ଖା ଟିଭି, ଇ ସତେ ଯେନ୍ତା ଉଭା ହେଇଯାଇଛନ୍ କେନ୍ତେ ବି। ପାନି ଚଲୁଛେ କରକାରଖାନା, ପାନି ଅଛେ ଅମ୍ଳଜାନ, ପାଏନ୍ ନି ହେଲେ ସଭେ ମରିଯିମା, ଢଗ ବିକଲ ସବୁ ଠାନ୍। ଜୀବନ ଥିବା ତକର ସକାଲୁ ସଞ୍ଜକେ ପାନି ଚଲୁଛେ ଆମର୍ ଇ ଗାଡ଼ି, ମରିଗଲା ବେଲେ ପାଏନ୍ ଟିକେ ଦେଲେ ଜୀବନ ଯାଏସେ ଛାଡ଼ି। ଜାନି ଶୁନି କରି ଯତ୍ନେ ରଖମା, ପାଏନ୍ ନି କରୁଁ କ୍ଷତି। ପାନି ବଞ୍ଚୁଛନ୍ ସ୍ୱପ୍ନ କୋଟି ଜୀବଜନ୍ତୁ, ପାଏନ୍ ବିନୁ ନି ଅନ୍ୟ ଗତି। ପାନି ଧରମେ ସମାନେ ରହେବା, ନି ରହେ ତଲ ଉପର। ଜୀବନ ନାହିଁ ପଛେ ଧରମକେ ଧରିଛେ, ଜୀବନ ଏ ସବୁ ଜୀବନ, ଜୀବନ ଏ ସବୁ ଜୀବନ। ଆଉ ଗୁଟେ କହୁଛେ।